ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ମୁଇଁ ଶାନ୍ତି, welcome back to my channel cutie Sankri. ତ ଗାଇସ୍, ଦେଖିପାରୁଥିବ ଏଇଟା ଆମର ଘର ହେ, ଆଉ ଏଇଟା ଆମର କବାଟ ହେ, ଆଉ ଦେଖ କେତେ ବଢ଼ିଆ ଚୁନ୍ ବି ଲଗେଇଛି। ଆଉ ଆଜବେଷ୍ଟର ଘର ହେ କହନ, ଏଠି ତ ଛତ ଘର ନାଇଁ ବନେ। ଚାଲ ଫେର୍ ଆଗାରେ କାଣା ଅଛି ଯେ ଦେଖୁଛେ ଆଉ। ମୌସମ ଭି ଲାଗୁଛେ ଆଜି ତ ରଙ୍ଗୀନ, ନିଶାତି ତୁଇ ଝୁମି ଯା। ଦୋସ୍ତି ସାଙ୍ଗେ ଆଜି ଫୁଲ ମସ୍ତି ହେବା, ଦାରୁର ମଜା ନେଇ ଯା। କିଏ କେତେ ଜିତଲାନ ବୋ? କାଏଁ ବାବୁ, ମୁଇଁ ତ 5000 ଟଙ୍କା ହାରଲି ନ। ମୁଇଁ 5000 ଜିତିଛେଁ। 5000 ଜିତିଛୁ? ହଁ। ଏ 5000 ଜିତିଛୁ କାଲେ? ହଁ। ମୋର୍ ଘରେ ବହୁତ ବଡ଼ ଅସୁବିଧା ଟେ ହେଇଛେ ବୋ। କାଁ ଅସୁବିଧା ହେଇଛେ? ମୋର୍ ମାଇଝିକେ ମିର୍ଗି ବେମାର ହେଇଛେ ବୋ, ହସ୍ପିଟାଲ ନେଲା ବୋ, ମୋର୍ ପଇସା ନାଇନ। ଟଙ୍କା 2000 ଦେଇତା ନ। ମାତ୍ର 2000 ଦେଇତା। ମାଇଝି, ମୁଇଁ ତୋତେ କାଲି ସକାଲେ ଫିରେଇ ଦେମି। ଦେଇତା ଦାଦା, ମୁଇଁ ତୋର୍ ଗୋଡ଼ ଧରୁଛେଁ ଦାଦା। ହଁ, ଦେଖା ଯିବ ତୋର କନିଆ ପାଏନ୍ ନି ହେଇଛେ, ଠକୁଛେ। ଭାଗ, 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 ଭାଗ। ଲା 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 ହୋ। ଉଧାର ଉଧାର ଖାଇ ଖାଇ ଦିନ ଗଲା ବୋ। ମତେ କାନ କାନ ବଗିଲା। ଯିବାର କୁతుରି ଯେ କାଁ କରବୁ, ଠିକ୍ ସେମିତି ମୋର୍ ମାଇଝି ପାଏନ୍ ନେଇ ପଲେଇ ଆଏଲା। ଏ କେତେ ଟପଡ଼େ। ଭିଡିଓକେ ବଢ଼ାବାର ଆଗରୁ ମୁଇଁ ଗୁଟେ ଗେମିଂ ପ୍ଲାଟଫର୍ମ ବାବଦରେ କହେବାର୍କେ ଯାଉଛେଁ, ଯେନ୍ଟା କି lotus365.in। ଇଥିରେ ଆଇପିଏଲ୍ ଦେଖବାର୍ ସାଙ୍ଗେ ସାଙ୍ଗେ ନିଜର ନିଜର ମତ ଦେଇକରି ବହୁତ ସାରା ପୁରସ୍କାର ଜିତୁନ୍ lotus365.inରେ। ଇଥି ବହୁତ ସାରା ପ୍ରଶ୍ନ ଅଛେ, ଯେନ୍ତା କି କିଏ ମ୍ୟାଚ୍ ଜିତବା କିମ୍ବା କିଏ ଟସ୍ ଜିତବା, ଇ ପ୍ରକାର 50ନୁ ଅଧିକା ପ୍ରଶ୍ନର ଉତ୍ତର ଦେଇକରି କେତନି କେତେ ପୁରସ୍କାର ଜିତୁନ୍। lotus365.inରେ ଯାଇକରି ରେଜିଷ୍ଟର କରୁନ୍ ଆଉ 365 ଟଙ୍କାର ବୋନସ୍ ପାଉନ୍। ଆଉ ତାର୍ ସାଙ୍ଗେ ସାଙ୍ଗେ ପୁରା ହପ୍ତା ଦିନ ଆଉ ରାଏତ୍ ଗ୍ରାହକ ସେବାର ସୁବିଧା ବି ପାଇପାରବେ। ଇଥିରେ 10 ମିଲିୟନନୁ ବି ଅଧିକା ଲୋକ୍ ଖେଲୁଛନ୍। ଇଥିରେ କ୍ରିକେଟ ଛାଡ଼ିକରି ଆଉ 200ନୁ ଅଧିକା ପ୍ରଶ୍ନର ଉତ୍ତର ଦେଇକରି ଅଧିକନୁ ଅଧିକ ଟଙ୍କା ଜିତୁନ୍। ନୱାଜୁଦ୍ଦିନ ସିଦ୍ଦିକ, ଉର୍ବଶୀ ରାଉତଲା, ସୁନୀଲ ସେଟ୍ଟୀ, କାଜଲ ଅଗ୍ରୱାଲ, ହେନ୍ତା ବହୁତ ବଡ଼ ବଡ଼ ସେଲିବ୍ରିଟି ଇତାର ବ୍ରାଣ୍ଡ ଆମ୍ବାସେଡର ଅଛନ୍। ତ ଆପଣମାନେ ଡେରି ନାଇଁ କରି କରି ଜଲଦି ରେଜିଷ୍ଟର କରୁନ୍ lotus365.inରେ। ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ମୁଇଁ ଶାନ୍ତି, welcome back to my channel cutie ଶାନ୍ତିରେ। ତ ଗାଇସ୍, ଦେଖିପାରୁଥିବ ଏଇଟା ଆମର ଘର ହେ, ଆଉ ଏଇଟା ଆମର କବାଟ ହେ, ଆଉ ଦେଖ କେତେ ବଢ଼ିଆ ଚୁନ୍ ବି ଲଗେଇଛୁ। ଆଉ ଆଜବେଷ୍ଟର ଘର ହେ କହନ, ହେନ୍ତା କିଛି ତ ଛତ ଘର ନାଇଁ ବନେ। ତ ଚାଲ ଫେର୍ ଆଗାରେ କାଣା ଅଛେ ଯେ ଦେଖୁଛେଁ ଆଉ। ଆଉ ମୁଇଁ ସକାଲୁ ସକାଲୁ ଯାଏସି ଆଉ ବେଟି କରି ଆନସି ଆଉ ଇନ ସୁଖାସି। ବୋଲେ ମହୁଲ ଶୁଖି ଗଲେ କାଣା କରସୁଁ ଜାନିଛ? ଆମେ ମଦ ବନାସୁଁ, ମଦ ବନେଇ ବୁଝଲ କି ନି? ଏ ବୁଆ, ଶୁନ ତ, ଆଉ ଗୁଟେ କଥା, ମୋର୍ ମିଷ୍ଟର ଆଉଛେ, ଚାଲ ଟିକେ କଥା ଲାଗମା, ଚାଲ। କାଁ ହେଲା? ରହ, ରହ, ରହ। ଦେଖ, ଏଇଟା ମୋର୍ ମିଷ୍ଟର, ମୋର୍ ବର, ମୋର୍ ସବୁ କିଛି। ଦେଖ, କାଁ କରବ, ମୁଇଁ ଟିକେ କେନ୍ତା ହେଇଯାଇଛେଁ ଯେ, ସେ ବାଉଁଶ ବତାର ଅଛନ୍, ଚଲେଇ ଦେସି ମୁଇଁ ଫେର୍ ବି, କିଛି ନାଇଁ। ଆଉ ଗୁଟେ କଥା ଶୁନ, ତାକର୍ ପକେଟ୍ ଥି ପୁରା ବଢ଼ିଆ ଜିନିଷଟେ ଅଛେ ନା ଗୋ। କାଇଁ ଯେ ଟିକେ ଦେଖୁନ। ଦେଖ ଗୋ। କିଛି ନି ନ। ଏ, କିଛି ନି ନ, ନି ନ, ନି ନ, ନି ନ। ଦେଖ, ଦିଅ। ଏଇ ସବୁ ବ୍ଲଗ୍ ଦେଖି ଦେଖୁଛେ। ଦେଖାସନ୍ ଗୋ, ଦେଖାସନ୍। ଦେଖ, ଇଟା ମୋର୍ ବର ପିସନ୍, ଇଟା ପୁରା ବ୍ରାଣ୍ଡେଡ୍ ବାଲା ନା ଗୋ। ହେଁ? ଯେ ହେଲା, ହେଲା, ବତାବାର ଜରୁରୀ ହେ। ଆରେ, ସବୁ ବତାସନ୍, ବ୍ଲଗ୍ ଏ ପୁରା। ନାଇଁ ବୁଝ ଯେ। ହେଲେ ଦେଖ, ଇଟା ବ୍ରାଣ୍ଡ ଆଏ କି ନୁହେଁ କହ ତ। ମୋର୍ ବର୍ କେ କାଣା ଭାବଲ? ଇଆଡ଼େ ଇଟା ସେଟା ପିସନ୍ କହୁଛ କାଏଁ? ନାଇଁ। No, no, no. ଆଇବି ନୁହେଁ ଦେ। ଆଇବି ନୁହେଁ? ହଁ। ଆଇବି ଆଏ। ଆଇବି ପିସନ୍ ମୋର୍ ବର୍। ଦେଖଲ ତ, ଦେଖଲେ କାଣା ପିସନ୍ ଯେ ମୋର୍ ବର୍। ସେ ଛାଡ଼ ସେ କଥା। ଆଉ ଗୁଟେ କଥା ଶୁନ। ଆଜ୍ ବହୁତ ଖୁସ୍ ଲାଗୁଛେ। କାଏଁ ଯେ କହ ତ? ମୋର୍ ବହେନ୍ ଆସୁଛେ ନା ଆଜକା। ନା ଗୋ। ମୋର୍ ଶାଲୀ। ହଁ। ଏ, ତମେ ବି ଖୁସ୍ ଅଛ? ଆଜି ମୋର୍ ଶାଲୀ ଆନା ହେ। ଯେ ଶୁନ ତ, ଦେଖ, ମୋର୍ ବହେନ୍ ଆଉଛେ ଆଜକା, ହେଲା? ତ ତମେ ଦୁକାନ ଟିକେ ଯ। ସାମାନ, ଏଠି ଲିଷ୍ଟ ଦେଖ, ଲିଷ୍ଟ ଦେଇଛେ, ହେଲା? ହଁ। ଲିଷ୍ଟ ଅଛେ, ସବୁ ସାମାନ ଧରି କରି ଆସବ। ବୁଝଲ? ହଁ। ହଁ, ଯା। ଠିକ୍ ଅଛି। ବହେନ ଆସୁଛେ। ଏ, ଏଇଠି ଶୁନ, ଏଇଠି ଶୁନ। ଯେନ୍ ପଇସା ଦେଇଛେଁ କି ନି, ହଁ। ହେତି ସାମାନ ନାଇଁ ଆନବ ବିଲକୁଲ ବି। ଆଉ କେନ୍ତା କରବି ତୋରେ? ଆରେ, ଯେନ୍ ଉଧାର ଆଘ ନାଇଁ ଲାଗିଛୁ, ହଁ। ସେ ପଇସାକେ ଦେବ। ଇଟାକେ ଛୁଟି ଦେବି। ହଁ, ଛୁଟି ଦେବ। ଆଉ ଇଟା ଉଧାର ଆନବ। ଇଟା ଉଧାର ଆନବି। ହଁ। ହଁ, ଠିକ୍ ଅଛି। ବୁଝିଲ ତ? मैं आ रहा हूँ, 2 मिनट छोड़ के 3 मिनट में आ रहा हूँ। ଠିକ୍ ଅଛି। Bye bye. Bye bye. ତ ଗାଇସ୍, ଚାଲ ଫେର୍ ଆଉ କାଣା କାଣା ଦେଖଉଛେ ଆମର ବ୍ରୋ ଗଛ ସେ, ଚାଲ। ବ୍ରୋ ଦେଖଉଛେ। ଆପଣମାନେ ଦେଖିପାରୁଥିବେ, ଆମର ବାହାରଟା ଦେଖିପାରୁଥିବେ, ଇଟା ଆମର ଖପର ଘରେ। ଆଉ ଇଟା ଦେଖିପାରୁଥିବେ, ଇନେ ପାରା ମାନେ ହଗସନ୍, ମୁତସନ୍, ସବୁ କରସନ୍, ଇନେ ଛୁଆ ପୁତା ବି କରସନ୍। ମାନେ ଇନେ ପାରା ମାନେ ରହେସନ୍, ଇଟା ଆମର ପାରା ମାନଙ୍କର ଜାଗା ଏ। ଆଉ ଆପଣମାନଙ୍କୁ ବି ଦେଖଉଛେ ଆମର ସିଲ୍ ଲୋଢ଼ା, ଯେନ୍ତିକି ଆମେ ମସଲା ବାଟସୁଁ, ଯେନ୍ତିକି ଆମେ ଚଟନି ଫଟନି ସବୁ ବାଟସୁଁ, ଦେଖିପାରୁଥିବେ ଇଟା। ଏ ମୋର୍ ସୁନ୍ଦରୀ ବହୁ, ଏ ମୋର୍ ବହୁ ଗୋ ବହୁ, ମୋର୍ ସୁନ୍ଦରୀ ବହୁ, କଥା ତାଲା ଅଛେ, ତାଲା, ଏକ୍ସଟ୍ରା ତାଲା ଗୁଟେ ଲଗା ହେଇଛେ, ତାଲା ଚାବି, ହେଟା କି ଯେନ୍ ଚୋର୍ ଆସଲେ ବି ଆରାମ ସେ ଯାଇକରି ଖୁଲି ଖୁଲା କରି ସବୁ ସାମାନ ନେଇ ବି ପାରବେ। ଫୁଲ୍ ସୁବିଧା ଅଛେ ଘରେକା। ଆଉ କବାଟ ଦେଖି ପାରୁଥିବେ, କବାଟ ଥି ତ ହେନ୍ତି ବି ଢୁକି ପଡୁଛେ। ଓଃ, ଖାଲି ମୋର୍ କନିଆ ବ୍ଲଗ୍ ଥି ବାଉରି ୟା କହୁଥିଲି କାନ? ବହୁ ବି ବାଉରି। ଦୁନିଆ ଥି ଖାଲି ଇଟା ଚାଲିଛେ ମେତାଲ ଲାଗୁଛେ। ହଁ, ତୁମକେ ଆଉ ଜନକେ ଦେଖଉଛେଁ। ଦେଖ, ଇଟା ଦେଖି ପାରୁଥିବ, ଇଟା ମୋର୍ ସୁନ୍ଦର ଦିଅର। ଆଉ କେତେ ମସ୍ତ ସାର୍ଟ ବି ପିନ୍ଧିଛନ୍ ଆଜକେ, ତାକର ବାଲ୍ ବି କେତେ ସୁନ୍ଦର ଦିଖୁଛେ। ଗମଛା ଗୁଟେ ବି ନେଇକରି ଆସିଛନ୍ ସେଟା। ପୁରା ଖଣ୍ଡ ନୂଆ ବାଲା ଗମଛା ଏ। ଦେଖୁଛ, ମୋର୍ ଦିଅର କେତେ ହେଭି ହେଭି ଗମଛା ଗୁରା ଧରି ଧରି ବୁଲୁଛନ୍, ସମ୍ବଲପୁରୀ କୁର୍ତ୍ତା ମାରି କରି ବୁଲୁଛନ୍। ବହୁ। ଦେଖି ପାରୁଥିବେ ଆପଣ ମାନେ। ବହୁତ ଖାଲି ତମେ ବ୍ଲଗ୍ ବ୍ଲଗ୍ ଥି ଘାଣ୍ଟି ହେଲ। ଆମର ଘରକେ ଆସିଛନ୍, ଏ ବହୁ। ବୁଲି ଆସିଛନ୍। ମତେ ବହୁ ଦଦା କାଇଁ ଗଲା? ତମର ଦଦା, ତମେ ଆଜକେ ବହୁତ ଇ ବହୁ ଘାଣ୍ଟି ହେଇଗଲା। ଏ ବହୁ, ଆରେ ସେ ଉଧାର ନେଇଥିଲି ପଇସାଟା ଧର, ଦଦାକେ ଦେଇଦେବ ଧର। ଆପଣ ମାନେ ଦେଖିପାରୁଥିବେ ଏଇଟା ପଇସା। ତ ଚାଲ, ଆପଣ ମାନକେ ମୁଇଁ ଦେଖଉଛେଁ ଆଗଦି ଆମର ଗେଟ୍ କେନ୍ତା ଅଛେ। रायगढ़ वाला मैं हा राजा रानी रे, रायगढ़ वाला मैं हा राजा रे, नहीं मिले तोला रे। କାଁ ହେଲା ବୋ? ପଇସା ବୋ। ପଇସା? କାଁ ଥି ପଇସା? ତ ଉଧାର ନେଇଥିଲୁ ପଇସା, ସାମାନ ଯେ। ହେଲା, ଦେଲି କାଁ ଯେ ବୋ? କେବେ ଦେଲୁ ବୋ? ଦେଇଛେଁ ବୋ, ସେଦିନ ତମର ଘରେ ନେଇ ଦେଇଥିଲି। କଥା ନି ଲାଗ, 15 ଦିନ ହେଲା ନ ଲୁକି ବୁଲୁଛୁ। ମୋର୍ ଦୁକାନ ବନ୍ଦ କରିଦେଲି ନ ତୁମର ମନର ଲାଗି। ଆମର୍ ଗାଁର ତ ଯେତ୍କି ଲୋକ୍ ଅଛନ୍, ପହଲା ତୋର୍ ନାଁଟା ପହଲା ଅଛେ ବୋ। ଟପ୍ ଲିଷ୍ଟ 10-1 ଥି। ଯେତେ କଥା ହେଲା, ମୁଇଁ ପଇସା ଦେଇକରି ଆଇଛେଁ, ହେଲା। ଯେତେ କଥା କାଁଟା, ଯେତେ କଥା ବୋ, ମୋର୍ ଦୁକାନ ବନ୍ଦ କରିଦେଲି ନ ତୁମର ମନର ଲାଗି। ଖାସ୍ ତ ତୋର୍ ଲାଗି ବୋ। ତ କାଁ, ମୁଇଁ କାଁ ଉଧାର ଖାଉଁ କେ? ତୋର କେତେ ଉଧାର ଖାଇଛେଁ, ମୁଁ କେତେ ଉଧାର ଖାଇଛେଁ? ଖାତା ଦେଖାବି? ଖାତା ସବୁ ପଇସା ଦେଇକରି ଆଇଛେଁ। କେବେ ଦେଲୁ କି ବୋ? କଥା ନି ଲାଗବୁ। କାଣା କଥା ନି ଲାଗବୁ କହୁଛୁ ବୋ? କାଁ ଧମକଉଛୁ କାଁ? ଡାକଲେ ସୁନବାର ନି, ଭାଗି ଦଉଛେ ବାବୁ। ତ ଭାଗି ଦଉଛେ କେନ୍? ମୁଇଁ କାଁ ଲାଗ ଲାଗିଛେ କେନ୍ ତୋ? ଗାଇସ୍, ଦେଖ କେତେ ବଢ଼ିଆ କଥା ଲାଗୁଛନ୍। ତ ଟିକେ ତମକୁ ମାନକୁ ଚାଲ ଟିକେ ଦେଖାମି କେତେ କାଣା କଥା ଲାଗୁଛନ୍। ଦେଖି ପାରୁଥିବ ଗାଇସ୍, ମୋର୍ ଦିଅର ଆଉ ମୋର୍ ଭାଇଟା କେତେ ମସ୍ତ କଥାବାର୍ତ୍ତା ଲାଗୁଛନ୍। ଚାଲ ତାଙ୍କୁ ଦେଖଉଛେଁ ଆଉ କଥାବାର୍ତ୍ତା ଟିକେ ଲାଗୁଛନ୍। କାଣା ଯେ ପିଟୁଛ ତମେ, କହ ତ? ପଇସା ଦେବା, ପଇସା। ଉଧାର ପଇସା। ଦେଇଛେଁ ବୋ, ପଇସା ଦେଇଛେଁ। କେଭେ ଦେଇଛୁ ବୋ? ତୋର କନିଆକେ ଦେଇକରି ଯାଇଛେଁ। ମତେ? ମୋର୍ କନିଆକେ ଦେଇ ମତେ ନି କହେତା। ଏ ବୋ, ପଇସା ଦେଇଛେଁ କି ନି କହ ତ? ମତେ କେତେବେଲେ ଦେଲ? ମୁଇଁ ପୁରା ତୁମର ହାତେ ଦେଇ ଧରେଇଛେଁ ପଇସା ଆଉ ଦଦାକେ ଦେଇଦେବ କହିଛେଁ। ଶୁନ ତ, ସେ ଯେନ୍ ତମକୁ ପଇସା ଦେଇଥିଲି ଦେବାର୍ ଲାଗି, ହେ ପଇସାର କଥା କହୁଛ କେଁ? ହଁ, ହେ ପଇସା ଦେଇଛେଁ ମୁଇଁ, କସମ ସେ ଦେଇଛେଁ ରେ। ଆଉ କେନ୍ତା କହୁଛନ୍ ଦେଖ ତ। କାଣା କହୁଛ? ମୋର୍ ବର୍ କିନି କସମ ଖାଇଛେ ବୋଲେ ପଇସା ଦେଇଛେ ସେ। ତମେ ସୋର୍ କର ପହଲା। ପଇସା ଦେଇଛ, କେଭେ ଦେଲ ଗୋ ପଇସା? କେନ୍ତା ନି ଦେଇ ଗୋ ବହୁ, ଆର ମାସର 15 ତାରିଖ ରବିବାର ଦିନ ପଇସା ନି ଦେଇ ତମନିକେ? କେଭେ ନି କେଭେ ଆସିଛନ୍ ଆଉ ପଇସା ଦେଇଛେଁ ବୋଲି କହୁଛନ୍। ଧଇନ ଗୋ ମା, କେତେ ମେତେ ପିଇସନ୍ ଯେ ହୋସ୍ ଗୋସ୍ ନି ଥାଇ ଇମାନକର୍। କାକେ ମତୁଆଲ କହୁଛ ବହୁ? ହେ ମତୁଆଲ କେ ପଛେ ପାରି ହେବା, ଆଉ ତମର ଇ ବ୍ଲକ ବାଲିକରାକେ ପାରି ନି ହୁଏ। ହେଁ? ବହୁ, ହେଦିନ ତ ବ୍ଲଗ ବନଉଥିଲ, ଚେକ୍ କର ତ, ତମର ମୋବାଇଲ ଚେକ୍ କର, ଭିଡିଓ ବହର ଦେଇଛେ କି ନି ଦେଇ ଦେଖମା। ଆରେ ସେ ଉଧାର ନେଇଥିଲି ପଇସାଟା ଧର, ଦଦାକେ ଦେଇଦେବ ଧର। ଆପଣମାନେ ଦେଖିପାରୁଥିବେ ଏଇଟା ପଇସା ଦେଇଛନ୍ ଗୋ। ଦେଖଲ ତ, ଆମେ ଯେନ୍ତା ଉଧାରି ଖାଏସୁଁ, ହେନ୍ତା ପଇସା ଦେସୁଁ। ନା ଗୋ। ହଇ ରେ ମୋର୍ ବ୍ଲଗ ବାଉରି। ବ୍ଲଗ ବାଉରି କହୁଛ, ହେ ବ୍ଲଗ ତମକୁ ଆଜ୍ ବଚେଇ ଦେଲା କି ନି? ମୋର୍ ସତେ। ଓ ଭାଇ, ଭୁଲ ହେଇଗଲା ଗା, କାଁ କରବି କହ, ନି ଜାନି ଗା, ପଇସା ଦେଇଥିଲୁ ଯେ। କାଣା, ଆମେ କାଁ ଉଧାର ଖାଉଛୁ କାଁ ଭାବୁଛୁ ତୋର ମନେ, ହେଁ? ଏ ମତ, ହେଁ? ସେ 2000 କେବେ ଦବୁ? ନା ବୋ, ତୁମେ ଏନ୍ତା ଉଧାର ଖାଏସ। ପାନ ବାଲି ପିଛାତି କାଏଁ ଯେ ମୁଇଁ ପଡ଼ିଲି, ପାନ ବାଲି ପିଛାତି କାଏଁ ଯେ ମୁଇଁ ପଡ଼ିଲି।